ନମସ୍କାର, ଜୟ ଜଗନ୍ନାଥ। ତ ଆମେ ବାହାରିଛୁ ମୋର୍ ମା ଘରକେ ଯିବାର୍ ଲାଗି। ତ ରାତି ତକ୍ ବି ନେଇ ଜାଣିଥାଇ ଯେ ମୁଇଁ ମୋର୍ ମା ଘରକେ ଯିବି ବୋଲିକିନା। ସକାଲେ ମୋର୍ ହଜବେଣ୍ଡ କହିଲେ କି ଚାଲ ବୁଲିକିନା ଆସ୍ମା କହିଲେ। ତାପରେ ମୁଇଁ ଖୁସିରେ ପାଗଲ ହେଇଗଲି। ମୋର୍ ଗୋଡ଼ ତ ତଲେ ନେଇ ଲାଗୁଥାଇ ନା। ତ ମୋର୍ ଯା ମାନେ କହିଲେ, "ନାନୀ, ଅତି କମ୍ରେ ଟିଫିନ୍ ତ ଖାଇକିନା ଯ।" ତାପରେ ମୋର୍ ତ ଖାବାର୍ ତ ଟୋଟାଲି ଇଚ୍ଛା ନେଇ ଲାଗୁଥାଏ ଟିଫିନ୍। ତାପରେ ମୁଇଁ ଚା ଟିକେ ପିଇକିନା ଫଟାଫଟ ବାହାରି ଗଲି ଖୁସିରେ ତରତର ତରତର ହେଇକିନା। ତ ମୋର୍ ଯା ମାନେ କହିଲେ କି, "ଆଜି ଆଇଟମ୍ରେ କାଣା ହେବା ନାନୀ, କହିକିନା ତ ଯ।" ତାପରେ ମୁଇଁ ଖୁସିରେ ଅଛେ, ମୁଇଁ କିଛି ନେଇ କହେନା, "ଆଜି ତମର୍ ଖୁସିରେ ରାନ୍ଧ" ବୋଲିକିନା କହିଲି। ଆଉ ନେଇ ରାନ୍ଧ ବେଲେ ଡାଲମା ଭାତ ଖାଇକିନା ରହିଯ, ମୁଇଁ ତ ମୋର୍ ମା ଘରକେ ଯିବି ଖୁସିରେ, ମୁଇଁ ତ ସବୁ କିଛି ଖାଇକିନା ଆସ୍ବି କହିଲି। ତାପରେ ସେମାନେ ଆସିକିନା ମୋକେ ସାହାଯ୍ୟ କଲେ କି ମୋର୍ ଶାଢ଼ୀ ଆଉ ମୋର୍ ଚୁଡ଼ି ମୋକେ ସିଲେକ୍ସନ୍ କରିଦେଲେ କି ମୁଇଁ କେନ୍ଟା ପିନ୍ଧବି ବୋଲିକିନା। ଆମର୍ ଭିତରେ ବଣ୍ଡିଙ୍ଗ ଅଛେ ନା କି ଗୋଟେ ଲୋକ ଆର୍ ଗୋଟେ ଲୋକ ହେଲ୍ପ କରବାଟା। ତାପରେ ତ ବହୁତ ଲେଟ୍ ହେଇଯାଇଥିଲା ନା ଯିବାର୍ ଲାଗି। ମୁଇଁ 8ଟାରେ ବାହାରିଚେଁ, ସେ ଆସିଲେ ପୁରା 11ଟାରେ। ତ ମୋକେ ଚିଡ଼ ଚିଡ଼ ଲାଗୁଥିଲା ନା। ସେଥିର୍ଲାଗି ମୁକେ ଫୁଲେଇକିନା ବସିଥିଲି, ମୋକେ ପୁରା ରିଗା ଲାଗୁଥିଲା ନା। ତାପରେ ମୁଁ କାହାର ସାଙ୍ଗେ କଥା ହେବାକେ ଇଚ୍ଛା ନାଇଁ ଲାଗୁଥାଏ। ତ ସେଥିର୍ଲାଗି ମୋର୍ ଝିଅ ମୋର୍ ମନ ଦୁଃଖ ହେବାଟା ଦେଖିକିନା "ମାମା, ଗୋଟେ ଭିଡ଼ିଓ ବନେମା" କହେଲା ଆଉ ମୋକେ ଗେଲ କରୁଥିଲା କି, "ଚାଲ ମାମା, ଏତ୍କି ମନ ଦୁଃଖ କାଣା କରୁଛ? I ଘର ତ ଏବେ ପଲେଇ ଆସ୍ବା ନା, ମୁକେ ଫୁଲେଇକିନା ବସିଛ" କହିଲା ଆର୍ ମକେ ଗେଲ କଲା। ତାପରେ ମୁଇଁ ଖୁସି ହେଇକିନା ବାହାରି ପଡ଼ଲୁ ଜପାଟନାକେ। ତାପରେ ଜପାଟନାରେ ଶାଢ଼ୀ ଚଏସ୍ କରୁଥିଲୁ, ତା କେନ୍ଟା ବି ତ ପସନ୍ଦ ନେଇ ଆସୁଥାଇ। ତ ମୋର୍ ତ ଆମ ଘରକେ ପୁରା ସ୍ପେସିଆଲ୍ ଗେଷ୍ଟ ଦୁଇଟା ଆସ୍ବାର୍ ଅଛେ। ସେ ସ୍ପେସିଆଲ୍ ଗେଷ୍ଟ ଦୁଇଟା ଲାଗି ପୁରା ସ୍ପେସିଆଲ୍ ଶାଢ଼ୀ ଦୁଇଟା କିଣବାର୍ ଅଛେ। ତ କେନ୍ଟା ବି ପସନ୍ଦ ନେଇ ଲାଗୁଥାଇ କି ହଜବେଣ୍ଡ ସବୁକେ ମନା କରୁଥିଲେ, "ମୋକେ ଇଟା ପସନ୍ଦ ନି, ସେଟା ପସନ୍ଦ ନି" ବୋଲିକିନା। ତ ସେ ଏନ୍ତାଟା ପିନ୍ଧବା କି ସେନ୍ତାଟା ପିନ୍ଧବେ କି ବୋଲିକିନା କହୁଥିଲେ। ତାପରେ କେନ୍ଟା ବି ତ ପସନ୍ଦ ନାଇଁ ଲାଗୁଥାଇ ନା। କେନ୍ଟା ରେଟ୍ ଠିକ୍ ହେଲେ ଶାଢ଼ୀ ଠିକ୍ ନି, କେନ୍ଟା ଶାଢ଼ୀ ଠିକ୍ ହେଲେ ରେଟ୍ ଠିକ୍ ନି, ଏନ୍ତା ଏନ୍ତା ହେଇକିନା ପୁରା ପୁରା ପାଖାପାଖି 1, 1.5 ହେଇଗଲା। ତାପରେ ଆଉ ଗୋଟେ ଦୁକାନ୍କେ ଗଲୁ। ସେ ମୋକେ କହୁଥିଲେ କି, ଯେନ୍ ଶାଢ଼ୀ କିଣିଲେ ବି ମନା କରୁଛ କି ଇଟା ଭଲ୍, ସେଟା ଭଲ୍ ବୋଲିକିନା। ତାପରେ ଆଉ ଗୋଟେ ଦୁକାନ୍କେ ଗଲୁ, ତ ଏଇ ଶାଢ଼ୀ ମନ୍ ଟିକେ ପାଖାପାଖି ଭଲ୍ ଲାଗୁଥିଲା। ତ ଶାଢ଼ୀ ତ ସବୁ ପାଖାପାଖି ସେମ୍, ତ ସେଥିର୍ଲାଗି କେନ୍ଟା ନେମୁ, କେନ୍ଟା ନେମୁ ବୋଲିକିନା ଶାଢ଼ୀ ଚଏସ୍ କରି ନି ପାରୁଥାଇ। ସେମ୍ ସେମ୍ ତ ଟିକେ ଦେଖାଯାଉଥିଲା ନା। ସେଥିର୍ଲାଗି ମୁଇଁ କେନ୍ଟା ନେବି ଭାବ୍ଲି। ଆଉ ତାପରେ ଏବେ ଦୁଇଟା ଶାଢ଼ୀ ଯେନ୍ ପିଙ୍କ କଲର୍ ଆଉ ମେହେନ୍ଦୀ କଲର୍, ଏ ଦୁଇଟା ଶାଢ଼ୀ ଟିକେ ପସନ୍ଦ ଲାଗ୍ଲା। ଟିକେ ତ ନାଇଁ, ପୁରା ଭଲ୍ ଲାଗ୍ଲା ନା। ବାକି ସବୁ ଶାଢ଼ୀର ଅପେକ୍ଷା ଦୁଇଟା ଶାଢ଼ୀ ଭଲ୍ ଲାଗ୍ଲା। ତାପରେ ତ 2 ବାଜି ଯାଇଥିଲା ନା, ତ ଯିବାର୍ ଲାଗି ବହୁତ ଲେଟ୍ ହେଇଯାଇଥିଲା ନା। ସେଥିର୍ଲାଗି ମୋର୍ ଛୁଆ ଦୁଇଟା ବି ଖାନା ଖାବାର୍ ଲାଗି ପୁରା ଗିର୍ ଗିର୍ ହଉଥିଲେ ନା। ତ ବେଶୀ ଲେଟ୍ ହେଇଯାଇଥିଲା ନା, 2 ବଜେ। ତାପରେ ଦୁଇଟା ଶାଢ଼ୀ ସିଲେକ୍ସନ୍ କରିକିନା ନେଲୁ। ତ ନେକ୍ସଟ ଭିଡ଼ିଓରେ ଦେଖିପାରବେ କି ସେ ସ୍ପେସିଆଲ୍ ଗେଷ୍ଟ ଦୁଇଟା କିଏ ଆର୍ କିଏ ଦୁଇଟା ଶାଢ଼ୀ ପିନ୍ଧବେ, କି ଏତ୍କି ଦୋକାନରେ ଏତ୍କି ମେହନତ କରିକିନା ଦୁଇଟା ଶାଢ଼ୀ ଚଏସ୍ କରିଚୁଁ, ସେ ମେହନତର ଫଲ୍ କାଣା ମିଲ୍ବା, ସେ ଗେଷ୍ଟ ଦୁଇଟା ଆସିଲେ ଦେଖିକିନା ଜାଣିପାରବେ। ତ ତାପରେ ଶାଢ଼ୀ ଦୁଇଟା ଚଏସ୍ କଲୁ ଆଉ ଶାଢ଼ୀକେ ନେବାକେ ଟିକେ ଟିକେ ଇଚ୍ଛା ଲାଗୁଥିଲା, ଫେର୍ ବି ମୁଇଁ ନେଇ ଆଣିନା।